ତ ଇନେ ଆପଣ ଉପରେ ଦେଖିପାରୁଥିବେ, ହେଲା କି +3 first semester Arts Science examination NEP, ଯେନ୍ଟା ନୂଆ ଆମର୍ ଷ୍ଟାର୍ଟ ହେଇଛେ। ତ ହ୍ୟାଲୋ ମୋର୍ ପ୍ୟାରା ଭାଇ ଆଉ ବହେନ୍ ମାନେ, ବହୁତ ଦିନ ପରେ ଆଜି ଭିଡ଼ିଓ ଛାଡୁଛେଁ। କାଁ ଯେ କହିଲେ କି ଆମର୍ +3 ଫାର୍ଷ୍ଟ ସେମିଷ୍ଟରର ଯେନ୍ ଭାଇ ବହେନ୍ ମାନେ ମୋର୍ ଏକ୍ଜାମ୍ ଦେଇଥିଲେ, ସେ ତାକର୍ ରିଜଲ୍ଟ ଆସିଯାଇଛେ। ତ ପିଲାମାନେ, ଇନେ ଆମେ ଇନେ କାଁ କର୍ମା କି ଇନକେ ପଲେଇ ଯିବ, ବୁଝିହେଲା? indiaresult.nic.in ଆମେ ଯେନ୍ତା ଇନେ ଟାଇପ୍ କଲା, ଜଷ୍ଟ ଇଣ୍ଡିଆ ରିଜଲ୍ଟ ମାରିଦେବ। ଆଉ ପହେଲା ଯେନ୍ଟା ଆସୁଛେ ସେଟାକେ ଆମେ ସିଲେକ୍ଟ କର୍ମା। ସିଲେକ୍ଟ କରି ସାରିଲା ପରେ ଭାଇ ଓ ବହେନ୍ ମାନେ, ଇନେ କାଁ ଆଏସି କି ବିନା ଆପଣଙ୍କର ରୋଲ୍ ନମ୍ବରରେ ନାଁ ଦେଇକରି ବି ଆପଣମାନେ ରିଜଲ୍ଟଟା ଦେଖିପାରବେ। ତ ଇନେ ଯେନ୍ତା ଆପଣଙ୍କର ଅଛେ, ବୁଝିଲେ କି ନାଇଁ? ଇନେ ଇନୁ ତାପରେ ଜୁମ୍ କରି ପକାବ। ଦେଖ, ଇନେ ଲେଖା ହେଇଛେ ସବୁ ୟୁନିଭର୍ସିଟି ମାନେ ଯେନ୍ତା ଦିଆ ହେଇଛେ ଲାଇନ୍ କେ ଲାଇନ୍, ବ୍ରହ୍ମପୁର ୟୁନିଭର୍ସିଟି, ସମ୍ବଲପୁର ୟୁନିଭର୍ସିଟି, ଯେନ୍ଟା ବି। ତ ଆମେ ଇନେ ସମ୍ବଲପୁର ୟୁନିଭର୍ସିଟିରେ କ୍ଲିକ୍ କରିଦେମା, ହେଲା। ସମ୍ବଲପୁର ୟୁନିଭର୍ସିଟିରେ କ୍ଲିକ୍ କଲା ପରେ ଦେଖ, ଇଟା ଲେଟେଷ୍ଟ ଯେନ୍ ଯେନ୍ ରିଜଲ୍ଟ ମାନେ ବାହାରିଛେ, ସବୁ ତାର ଦିଆ ହେଇଛେ ଡିଟେଲ୍ସ ମାନେ। ତ ଇନେ ଆପଣ ଉପରେ ଦେଖିପାରୁଥିବେ, ହେଲା କି +3 first semester Arts Science examination NEP, ଯେନ୍ଟା ନୂଆ ଆମର୍ ଷ୍ଟାର୍ଟ ହେଇଛେ, ତାକର୍ ରିଜଲ୍ଟ ଆସିଯାଇଛେ ପିଲାମାନେ। ତ ଇନେ ଆମେ ଯେନ୍ତା କ୍ଲିକ୍ କର୍ମା, କ୍ଲିକ୍ କର୍ଲା ବେଲକେ ଇନେ କାଣା କହିଛେ, ଆପଣଙ୍କର ରୋଲ୍ ନମ୍ବର ଆଉ ନାମ, ବୁଝିଲ କି ନାଇଁ? ତ ନିଜ ନିଜ